ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ଜଣାଉଛେଁ। ମୁଇଁ ନେଇକିନା ଆସିଛେଁ ସମ୍ବଲପୁରୀ ଶାଢ଼ୀର ନୂଆ ନୂଆ କଲେକ୍ସନ୍, ଯେନ୍ଟା କି ବ୍ଲାଉଜ୍ ପିସ୍ ଶାଢ଼ୀ ମାନେ ବିହା ବରପନ୍ଥି ବ୍ୟବହାର ଦେବାର୍ ଲାଗି ସୁବିଧା ହେବା। ଚାଲୁନ୍ ଦେଖମା ଗୁଟେ ଗୁଟେ କରିକିନା। ଚାଲୁନ୍ ଦେଖମା ଆଜିର ପହଲା କଲେକ୍ସନ୍। ପେପର ଧଡ଼ିରେ ଅଛେ, ଅରେଞ୍ଜ, ବ୍ଲାକ୍ ଆଉ ଗ୍ରେ କଲର୍ କମ୍ବିନେସନ୍। ଦେଖୁନ୍ ତାର ଆଞ୍ଚଲକେ, ଆଞ୍ଚଲଟା କେତେ ସୁନ୍ଦର କାମ ହେଇଛେ। ଇଥି ଆପଣମାନକେ ବ୍ଲାଉଜ୍ ପିସ୍ ବି ମିଲି ଯାଉଛେ। ଇଥିର୍ ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ ଅରେଞ୍ଜ ଉପରେ ଫୁଲ ଫୁଲ ଡିଜାଇନ ହେଇଛେ ଠିକଡ଼ି ପ୍ୟାଟର୍ନରେ। ଧଡ଼ିରେ ବି, ଧଡ଼ି ପାଖେ ଗ୍ରେ କଲର୍‌ର ହ୍ୱାଇଟ୍‌ରେ ସପ୍ଟା ଅଛେ। ଧଡ଼ିଟା ପେପର ଧଡ଼ି ଉପରେ ଆସି ଯାଉଛେ। ଇଥିର୍ ପ୍ରାଇସଟା ହଉଛେ 3200। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା। ଗ୍ରୀନ୍, କଫି ଆଉ ୟେଲୋର କଲର୍ କମ୍ବିନେସନ୍। ଦେଖୁନ୍ ତାର ଆଞ୍ଚଲକେ, ତାର ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର ଅଛେ। ଇନ ବଡ଼ଟେ ଝୁଟି ଡିଜାଇନରେ ଅଛେ, ମଝିରେ ଚକ୍ର ଡିଜାଇନ ହେଇଛେ, ଇନ ସପ୍ଟାର ଅଛେ, ମଝିରେ ବାନ୍ଧର କାମ ହେଇଛେ। ଧଡ଼ିଟା ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ। ଇଥି ବ୍ଲାଉଜ ପିସ୍ ବି ମିଲିଯିବା। ତାର ବଡି ସାଇଡ୍‌ର ୱାର୍କକେ ବି ଦେଖୁନ୍, ବଡି ଆଉ ଆଞ୍ଚଲକେ ସାଙ୍ଗେ ଦେଖୁନ୍, ଡବଲ କଲର୍‌ରେ ଅଛେ, କେତେ ସୁନ୍ଦର ଦେଖା ଯାଉଛେ। ଇଥିର୍ ପ୍ରାଇସଟା ବି ହଉଛେ 3200। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା, କଫି ରେଡ୍‌ର କଲର୍ କମ୍ବିନେସନ୍। ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଦେଖୁନ୍ ତାର ଆଞ୍ଚଲକେ ଆଉ ବଡିକେ ସାଙ୍ଗେ କେତେ ସୁନ୍ଦର ଲାଗୁଛେ। ଆଞ୍ଚଲରେ ଗୋଲ ଗୋଲ ଚକ୍ର ଡିଜାଇନ ହେଇଛେ, ମଝିରେ ବାନ୍ଧର କାମ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସିଯିବା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେତେ ସୁନ୍ଦର ହେଇଛେ, କେନ୍ତା ଗୋଲ ଗୋଲ ଝୁଟି ଅଛେ, ଠିକଡ଼ି ପ୍ୟାଟର୍ନରେ ଅଛେ। ଇଥିର୍ ବି ପ୍ରାଇସଟା ହଉଛେ 3500। ଆଉ ଗୁଟେ ନୂଆ କଲେକ୍ସନଟେ ଦେଖମା, ମେରୁନ୍ ଆଉ ରେଡ୍‌ର କଲର୍ କମ୍ବିନେସନ୍। ଦେଖୁନ୍ ତାର ଆଞ୍ଚଲଟା କେତେ ସୁନ୍ଦର ହେଇଛେ ଯେ। ଦେଖୁନ୍ ତାର ଆଞ୍ଚଲଟା କେତେ ସୁନ୍ଦର ହେଇଛେ ଯେ। ଇଟା ବି ଠିକଡ଼ି ପ୍ୟାଟର୍ନରେ ଆସି ଯାଉଛେ, ରେଡ୍‌ରେ ତାର ଆଞ୍ଚଲ ଅଛେ। ଇଟା ବଡିକେ ବି ସାଙ୍ଗେ ଦେଖୁନ୍, କେତେ ବଡ଼ ବଡ଼ ମୟୂର ଅଛେ। ମେରୁନ୍, କଫି ଆଉ ରେଡ୍‌ର କଲର୍ କମ୍ବିନେସନ୍। ଇଥିର୍ ପ୍ରାଇସଟା ହଉଛେ 3500। ଆଉ ଗୁଟେ ନୂଆ କଲେକ୍ସନ୍ ଦେଖମା। ଦେଖୁନ୍, ଇଟା ପୁରା ନୂଆ କଲେକ୍ସନଟେ ଆଜି ପହେଲା ଆସିଛେ। ତାର ଆଞ୍ଚଲକେ କେତେ ସୁନ୍ଦର ହେଇଛେ, ପୁରା ଗୋଲ ଗୋଲ ଝୁଟି ଡିଜାଇନ ରହିଛେ, ମଝିରେ ବାନ୍ଧ କାମ ହେଇଛେ। ଇଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ତାର ବଡି ସାଇଡ୍‌ର ୱାର୍କକେ ଦେଖୁନ୍, କେନ୍ତା କଫି ପିଙ୍କର କଲର୍ କମ୍ବିନେସନ୍ ଅଛେ, ବର୍ଡରଟା ବି ରେଡ୍‌ରେ ଆସି ଯାଉଛେ। ବଡ଼ ବଡ଼ ମୟୂର ଡିଜାଇନ ହେଇଛେ, ମଝିରେ ସପ୍ଟା ଡିଜାଇନ ରହିଛେ, ଇନ ମୟୂର ପଙ୍ଖର ଡିଜାଇନ ହେଇଛେ, ଇନ ରୁଦ୍ରାକ୍ଷ ବଡି ଉପରେ ଆସି ଯାଉଛେ। ଇଥିର୍ ପ୍ରାଇସଟା ହଉଛେ 4200। ଆଉ ଗୁଟେ ନୂଆ କଲେକ୍ସନଟେ ଦେଖମା, ଯେନ୍ଟା କି ସପ୍ଟା ଉପରେ ଆସି ଯାଇଛେ। ଦେଖୁନ୍ ତାର ଆଞ୍ଚଲଟା କେତେ ସୁନ୍ଦର ପ୍ରକାରର ଅଛେ, ପୁରା ଗୋଲ ଗୋଲ ଝୁଟିର ଅଛେ, ପ୍ରଜାପତିର ଡିଜାଇନ ଅଛେ। ଇଥି ବି ବ୍ଲାଉଜ ପିସ୍ ମିଲି ଯାଉଛେ, ଇଥି ବ୍ଲାଉଜ ପିସ୍ ନାଇଁ ଆସେ। ତାର ବଡି ସାଇଡ୍‌ର ୱାର୍କକେ ଦେଖମା। ଇଟା ୱାର୍କ କେ ଦେଖୁନ୍, କେନ୍ତା ସପ୍ଟା ଡିଜାଇନ ରେ ଅଛେ। ଗ୍ରୀନ ଉପରେ ଇନ ଲାଇଟ କଲର ର କାମ ହେଇଛେ। ଧଡ଼ିଟା ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ। ଇଥିର ପ୍ରାଇସ୍ ଟା ହଉଛେ 4500। ନୂଆ କଲେକ୍ସନ ଦେଖମା, ଟେରାକୋଟାର ବ୍ଲୁ, ହ୍ୱାଇଟ, ରେଡ୍ ର କଲର କମ୍ବିନେସନ ହେଇଛେ, ମଝିରେ ୟେଲୋ ୟେଲୋ ଟିକେ ହେଇଛେ। ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ ଯେ। ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଇଟା ଗୁଟେ ନୂଆ ପ୍ରକାରର ଗୋଲ ଗୋଲ ଡିଜାଇନ ହେଇଛେ, ମଝିରେ ବାନ୍ଧ କାମ ହେଇଛେ। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେନ୍ତା ପୁରା ଲାଇଟ ଗ୍ରେ ରେ ୟେଲୋ ୟେଲୋ ହାତୀର କାମ ହେଇଛେ। ଧଡ଼ିଟା ରୁଦ୍ରାକ୍ଷ ଧଡ଼ି ଉପରେ ଆସି ଯାଉଛେ, ଇନ ଗୋଲ ଗୋଲ ଫୁଲ ଅଛେ। ଟେରାକୋଟା ମାନେ ଲାଇନ ହେଇକିନା ଠିଆ ହେଇଛନ୍। ଇନ ଗୋଲ ଗୋଲ ଝୁଟି ଯେନ୍ ହେଇଛେ, ଇନ ଟେରାକୋଟା ମାନେ ଅଛନ୍। ଏଥିର ପ୍ରାଇସ୍ ଟା ହଉଛେ 5000। ଆଉ ଗୁଟେ ନୂଆ କଲେକ୍ସନ ଦେଖମା, କଫି, ଲାଇଟ ଗ୍ରୀନ ଆଉ ରେଡ୍ ର କଲର କମ୍ବିନେସନ। ଦେଖୁନ୍, ଏଥି ନର୍ତ୍ତକୀ ମାନେ କେନ୍ତା ନୃତ୍ୟ କରୁଛନ୍ ଯେ ସେଟା ଦର୍ଶା ହେଇଛେ। ଦେଖୁନ୍ ତାର ଆଁଚଲ କେ, ଆଁଚଲଟା କେତେ ସୁନ୍ଦର ଲାଗୁଛେ। ତାର ଆଁଚଲଟା ଦେଖୁନ୍, କେନ୍ତା ପୁରା ବକ୍ସ ପ୍ୟାଟର୍ନ ର ଝୁଟି ଝୁଟି ହେଇଛେ। ଇନ ଗୋଲ ଅଛେ, ପାନ ପତର ଅଛେ, ସେନ ମୟୂର ଅଛେ, ଇନ ବାନ୍ଧ କାମ ହେଇଛେ। ଏଥି ବି ବ୍ଲାଉଜ ପିସ୍ ମିଲି ଯାଉଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, ଇନ ଶଙ୍ଖ ଡିଜାଇନ ରେ ହେଇଛେ। ଇନ ନର୍ତ୍ତକୀ ମାନେ ନୃତ୍ୟ କରୁଛନ୍, ସେନ ନର୍ତ୍ତକୀ ମାନେ ଗଛେ ପାଏନ୍ ଦଉଛନ୍। ଏଥିର ପ୍ରାଇସ୍ ଟା ହଉଛେ 5000। ଇଟା ବକ୍ସ ପ୍ୟାଟର୍ନ ରେ ଆସି ଯାଉଛେ। ଆଉ ଗୁଟେ ନୂଆ କଲେକ୍ସନ ଦେଖମା, ବ୍ଲୁ, ବ୍ଲାକ୍ ଆଉ ଗ୍ରେ ର କଲର କମ୍ବିନେସନ, କଲସ ଡିଜାଇନ ରେ ହେଇଛେ। ଦେଖୁନ୍, ତାର ଆଁଚଲଟା ପାଟ ଆଁଚଲ ବାଗି ହେଇଛେ, କେନ୍ତା ଗୋଲ ଗୋଲ ପ୍ରଜାପତି ଡିଜାଇନ ହେଇଛେ। ଇନ ବାନ୍ଧ କାମର ମାଛର ଡିଜାଇନ ହେଇଛେ। ଏଥି ବି ବ୍ଲାଉଜ ପିସ୍ ନାଇଁ ଆସେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ତାର ବଡି ସାଇଡ୍ ର ୱାର୍କ କେ ଦେଖୁନ୍, କେତେ ସୁନ୍ଦର ଦେଖା ଯାଉଛେ। ବ୍ଲାକ୍ ଉପରେ ବ୍ଲୁ ର କଲର କମ୍ବିନେସନ ହେଇଛେ, ଇନ ହ୍ୱାଇଟ ର କାମ ହେଇଛେ, ଇନ ବ୍ଲୁ ଉପରେ କଲସ ଡିଜାଇନ ହେଇଛେ, ଇନ ପୁରା କେତେ ବଢିଆ ଝୁଟି ସ୍ୱସ୍ତିକ ଡିଜାଇନ ହେଇଛେ। ଏଥିର ପ୍ରାଇସ୍ ଟା ହଉଛେ 5000। ଆମର ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା, ଯେନ୍ଟା କି ରେଡ୍ ପିଙ୍କ ର କଲର କମ୍ବିନେସନ ହେଇଛେ। ଦେଖୁନ୍, ରେଡ୍ ଆଉ ପିଙ୍କ ର କଲର କମ୍ବିନେସନ, ଆଁଚଲଟା ବି କେତେ ସୁନ୍ଦର ଲାଗୁଛେ। ଇନ ଛୋଟ ଛୋଟ ଝୁଟି ଅଛେ, ଇନ ଲହରୀ କାମ ହେଇଛେ। ତାର ବଡି ସାଇଡ୍ ର ୱାର୍କ କେ ଦେଖମା। ର ୱାର୍କ କେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇନ ଝୁଟି ଝୁଟି ହେଇଛେ, ଇନ ରେଡ୍ ଉପରେ ହ୍ୱାଇଟ ର ସପ୍ଟା ଡିଜାଇନ ରେ ଅଛେ। ଏଥିର ପ୍ରାଇସ୍ ଟା ବି 5000। ଆମର ଭିଡିଓର ଶାଢ଼ୀ ମାନେ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବାର କେ ନାଇଁ ଭୁଲବେ, ସବସ୍କ୍ରାଇବ କରିଦେବେ, ଯେନ୍ଟା କି ଆଗକେ ଆମର ନୂଆ ନୂଆ ଶାଢ଼ୀ ମାନଙ୍କର ଭିଡିଓ ଦେଖବେ। ଆଜି ଲାଗି ଏତ୍କି। ଜୁହାର, ଜୟ ମା ସମଲେଇ।